ହ୍ୟାଲୋ, ହାଇ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ତ ଚାଲୁନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଯଦି ଆପଣମାନକେ ଆଜିର ଭିଡ଼ିଓ ଭଲ ଲାଗ୍ବା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ, ଆରୁ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ଆର୍ ନିନି ଆରୁ ମମି ମ୍ୟାଚିଂ ହେଇଛନ୍ କେରେ? କଲର୍ ଟିକେ ସେମ୍ ହେଇଛେ ନା? ତମର ଟିକେ ଖାଲି ଡାର୍କ ଅଛେ ଆର୍ ମୋର୍ ଟିକେ ଫିକା ଫିକା। ତ ଚାଲୁନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା ନା ବେଟା? କହିଦିଅ, ସବସ୍କ୍ରାଇବ୍ ବି କରିଦେବ, କହିଦିଅ। ସବସ୍କ୍ରାଇବ୍ ବି କରିଦେମା। ସବସ୍କ୍ରାଇବ୍ କହିଦିଅ। ସବସ୍କ୍ରାଇବ୍। ସବସ୍କ୍ରାଇବ୍ ବି କରିଦେବ। ଇବାନି କହ କେ? ସବସ୍କ୍ରାଇବ୍ ବି କରିଦେବ। ତ ଚାଲୁନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା ନ। ଆଜିକା ଦେଖୁନ୍, ଇଟା ଚିଙ୍ଗ୍ରି ପାଏମା ତାର୍ ଘିନିଛେ କଞ୍ଚା ଚିଙ୍ଗ୍ରି। ବହୁତ ଦିନ ହେଲାନ କିନି କଞ୍ଚା ଚିଙ୍ଗ୍ରି ନି ଖିତେ ଯେ କିନି, ଆଜି ବିକି ଆନିଥିଲା ବାଟ୍କେ ଇଟା, ଯେ ଇଟା ପାଏ ଭଲିଆ ଘିନି ପକେଇଛେ। ଦେଖୁନ୍, ଇ ବାଟେ ମୁଇଁ ଇଟା କିନି ଚିଙ୍ଗ୍ରି ଘିନିଛେ, ଆର୍ ତାର୍ ବାପା ଫେର୍ ଇ ବାଟେ ଯେ ଇଟା ମାଛ୍ ଧରିକରି ଆଇଛନ୍। ଦେଖୁନ୍, ଚାର୍ ପଟ୍ ମାଛ୍ ଅଛେ। ମୁଇଁ ଯେ ଦେଖୁନ୍, ଇଟା ଚାର୍ ପଟ୍ ମାଛ୍ ଆନିଛନ୍ ନ ବୋଲୁଥିଲି, ଦେଖଲା କି ଯେ ଛୋଟ୍ ବଡ଼୍ କରି ପୁରା ଛଅ ପଟ୍ ମାଛ୍ ଅଛେ ଇଟା। ଦେଖୁନ୍, ବଡ଼୍ ବଡ଼୍ଟା ଦୁଇଟା ଅଛେ, ଆରୁ କିନି ବାକିଟା କିନି ଏନ୍ତା ଟିକେ ଛୋଟ୍ ଛୋଟ୍ ସାଇଜର ଅଛେ ଚାରିଟା। ବେଲେ ଟୋଟାଲ୍ କିନି ଇଟା ଛଅ ପଟ୍ ମାଛ୍ ଆନିଛନ୍। ଆରୁ ଦେଖୁନ୍, ଇଟା ହେଦିନର୍ ଯେନ୍ କଞ୍ଚା ଆମ୍ ଥିଲା କିନି, ଇଟା ପୁରା ପାଚି ଗଲାନ, ପାଚି କରି ଅଧା ଖେଇ ବି ସାରଲୁନ। ପୁରା ମସ୍ତ ମିଠା ଲାଗୁଥିଲା। ଆରୁ ଆଜିକା ଫେର୍ ଦେଖୁନ୍, ଇଟା ଫେର୍ ଏତ୍କି ଆମ୍ ଆନି ଦେଇଛନ୍। ଇଟାକେ ଫେର୍ ଆମ୍ ସଢ଼ା ବନେଇଦେମି ନ। ନାହେଲେ କିନି ଫେର୍ ନି ରହେ। ଦେଖୁନ୍, ଇଟା ବେଶୀ ପାଚି ଗଲିଛେ କିନି। ହେଥିଲାଗି ଆଜିକା ଆମ୍ ସଢ଼ା ବନେଇଦେମି ନ ଇଟାକେ ବି। ଆମର୍ ଘରକେ କିନି ଯେନ୍ ଆଜି ହଉ କିନି ଆମ୍ ମାନେ ଆନି ଏକା ଦଉଛନ୍ ନ, ହେଥିର୍ ଲାଗି ଦେଖୁନ୍ ଇଟା କେତେ ଆମ୍ ହେଇଛେ, ଆରୁ ଅଧା ତ ଖେଇ ବି ସାରଲୁନ। ହେଦିନ ବି ଦେଖୁନ୍ ଆପଣମାନକେ ଦେଖିଥିନି କେତେ ଆମ୍ ଥିଲା, ଫେର୍ ଆଜିକା ଇଟା ଏତ୍କି ଆମ୍ ପୁରା ଆନି ଦେଇଛନ୍। ଆରୁ ଇ ସବୁକେ ଫେର୍ କିନି ଆମ୍ ସଢ଼ା ବନେଇଦେମି ନ, ଅଧାକେ ରଖମି ଆର୍ ବାକିଟାକେ ଆମ୍ ସଢ଼ା ବନାମି। ଦେଖୁନ୍, ଇହାଦେ ଇଟା ମୁଇଁ ଚିଙ୍ଗ୍ରିରେ କିନି ନୁନ୍ ଆରୁ ହଲ୍ଦି ଟିକେ ଦେଇକରି ଭଲସେ କିନି ସାନି ଦେଇଛେଁ। ଇହାଦେ ଚିଙ୍ଗ୍ରିକେ ଇଟା ଭାଜି ଦେମି। ଚିଙ୍ଗ୍ରିକେ କିନି ଇହାଦେ ନି ରାନ୍ଧେନ, ରାତି ରାନ୍ଧମି। ଇହାଦେ ଖାଲି କିନି ମାଛ୍କେ ଭାଜମି ଆରୁ କିନି ହେଟାକେ ଭାତେ ଖାଏମୁ। ତ ଚାଲୁନ୍, ମୁଇଁ ପହଲା ଚିଙ୍ଗ୍ରିକେ ଭାଜି ଦେସି। ଦେଖୁନ୍, ଇଟା ତେଲ୍ ବି ଗରମ୍ ହେଇଗଲାନ। ଇହାଦେ ଇନ ମୁଇଁ ଇଟା ଚିଙ୍ଗ୍ରିକେ ଦେଇ ଦଉଛେଁ। ଏକା ସାଙ୍ଗେ ସବୁ ଚିଙ୍ଗ୍ରିକେ କିନି ଦେଇ ଦଉଛେଁ ନ। ଏକା ସାଙ୍ଗେ କିନି ସବୁ ଚିଙ୍ଗ୍ରିକେ ଦେଇକରି ଭାଜି ଦଉଛେଁ ନ। ଦେଇକିନି ମାଛ୍କେ ବି ଇଟା କିନି ଭଲସେ କାଟିଦେଲେ ନ। ବେଲେ ମୋର୍ ଶାଶ୍‌କେ କଟେ କରାନି କହୁନ୍ ତ, ମୁଇଁ ତ ଜାନେନି କାଟି କୁଟା। ଆରୁ କିନି ଦେଖୁନ୍, ଇଟା ସେନ୍ ଛୋଟ୍ ଛୋଟ୍ଟା ଥିଲା କିନି ଲାଲ୍ ମାଛ୍, ଟିକେ ଛୋଟ୍ ଛୋଟ୍ ସାଇଜର, ହେଟାକେ କିନି ଏନ୍ତା ଗୁଲା ଗୁଲା ଭାଜ୍ମି। ଆରୁ ଯେନ୍ ବଡ଼୍ ବଡ଼୍ ମାଛ୍ ଥିଲା କିନି ଦୁଇଟା, ସେଟାକେ କିନି ପିସ୍ ପିସ୍ ହିସାବେ କିନି କାଟି ଦେଇଛନ୍, ହେଟାକେ କିନି ଏନ୍ତା ପିସ୍ ପିସ୍ ଖଣ୍ଡ କରି କରି ଏକା ଭାଜ୍ମି। ଆର୍ ଲାଲ୍ ମାଛ୍କେ ଖାଲି ଏନ୍ତା ଗୁଲା ଗୁଲା ଭାଜ୍ମି। ଇ ବାଟେ ଯେ ଇଟା ଦେଖୁନ୍, ମାଛ୍ରୁ କିନି ଫେର୍ ଅଣ୍ଡା ଫେର୍ ବାହାରିଛେ, ମାଛ୍ ଅଣ୍ଡାକେ ବି ଭାଜି ଦେମି ନ। ପହେଲା କିନି ଦେଖୁନ୍, ଇଟା ଟିକେ ଚିଙ୍ଗ୍ରି ପସେଇଛେଁ, ଚିଙ୍ଗ୍ରିକେ ପହେଲା ଭଲସେ ଭାଜି ଦେସି, ଆର୍ ତାର୍ ପରେ ଯାକର୍ କିନି ମାଛ୍କେ ଭାଜ୍ମି, ଆରୁ ମାଛ୍ ଅଣ୍ଡାକେ ଫେର୍ ଭାଜ୍ମି। ଦେଖୁନ୍, ଚିଙ୍ଗ୍ରି ପୁରା ଭଲସେ ଭାଜି ହେଇଗଲାନ। ଇହାଦେ କିନି ଚିଙ୍ଗ୍ରିକେ ମୁଇଁ ଗୁଟେ ଜାଗାକେ କାଢ଼ି କରି ରଖି ଦେଇଥିମି, ଚିଙ୍ଗ୍ରିକେ କିନି ରାତିକା ରାନ୍ଧମି। ଦେଖୁନ୍, ଇଟା ଚିଙ୍ଗ୍ରିକେ କିନି ଗୁଟେ କି ଜାଗାକେ ଇଟା କାଢ଼ି ଦେଇଛେଁ, ଛୋଟ୍ ସାଇଜର ଖୁରି ଗୁଟେ ଥି। ଇହାଦେ କିନି ଇଟା ମାଛ୍ରେ କିନି ନୁନ୍ ଆରୁ ହଲ୍ଦି ଦେଇକରି ଭଲସେ ସାନି ଦେଇଛେଁ। ଇହାଦେ ମୁଇଁ ମାଛ୍କେ ଭାଜ୍ମି। ଦେଖୁନ୍, ଇଟା ମାଛ୍କେ ଭାଜବାର୍ ଲାଗି ତେଲ୍କେ ବି ଗରମ୍ କରିଦେଲି ନ। ଦେଖୁନ୍, ଇହାଦେ କିନି ଇଟା ଯେନ୍ ପିସ୍ ପିସ୍ କରି କାଟିଥିଲି କିନି ମାଛ୍, ସେ ମାଛ୍କେ ଦେଇକରି କିନି ପହେଲା ଛାନି ଦେସି ସେ ମାଛ୍କେ, ଆଉ ତାର୍ ପରେ ଯାକର୍ କିନି ସେ ଗୁଟା ଗୁଟା ବାଲା ମାଛ୍କେ କିନି ଛାନ୍ମି। ଇହାଦେ ମୁଇଁ ଇଟା ମାଛ୍ ମାନକେ ସବୁକେ ଛାନୁଛେଁ। ଆଜିକା କିନି ମୁଇଁ ଇଟା ନନଷ୍ଟିକ୍ର କିନି ଫ୍ରାଏ ପ୍ୟାନ୍ ଥି ଏକା କିନି ମାଛ୍ ମାନକେ ଛାନି ଦଉଛେଁ, ବେଲେ ଜଲ୍ଦି ଜଲ୍ଦି ଟିକେ ହେଇଯିବା ବୋଲିକରି। ଆରୁ ଯେନ୍ ହିସାବେ ତ ଗରମ୍ ଲାଗୁଛେ ଯେ କିନି କେତେ ବେଲ୍ ହେଲେ ରନ୍ଧା ଘରେ ରହେବେ। କାଟଲା ମାଛ୍ ମାନକେ କିନି ବଢ଼ିଆ କରି ପୁରା ଛାନି ଦେଲିନ। ଇହାଦେ ଇଟା କିନି ଗୁଲା ଗୁଲା ମାଛ୍ ମାନକେ ବି ଛାନି ଦେସି। ଦେଖୁନ୍, ଇଟା ଦୁଇ ଦୁଇ ପଟ୍ କରି କରି କିନି ମାଛ୍‌କେ ଛାନମି, ଏକା ସାଙ୍ଗେ କିନି ଚାର୍ ପଟ୍ ମାଛ୍‌କେ କିନି ନି ଛାନେ। ମୁଇଁ ଇଟା ସବୁ ମାଛ୍‌କେ କିନି ଭାଜି ଦେଲିନ। ଇହାଦେ କିନି ଇଟା ଭାତୁନ୍ ସବୁ ବାଢ଼ି ଆନଲିନ। ମୋର୍ ଲାଗି ଇଟା ଶୁଖା ଭାତ୍ ଆନିଛେଁ, ଆରୁ କିନି ଆମର୍ ଇମାନଙ୍କର୍ ଲାଗି ଇଟା ବାସି ଭାତ୍ ପରେ ଖାଇବେ। ବାସି ଭାତ୍ ଇଟା ତାଙ୍କର୍ ଲାଗି ଆନିଦେଇଛେଁ। ଆରୁ ଇଟା ମୋର୍ ଲାଗି ଶୁଖା ଭାତ୍ ଆନିଛେଁ। ଆଉ ଦେଖୁନ୍, ଇଟା ଚିଙ୍ଗ୍‌ରି ଟିକେ ବି ଆନିଛେଁ। ଆରୁ ଇଟା ମାଛ। ମାଛ ବି। ଆରୁ ଇଟା ମୁନଗା ଶାଗ୍, ଆଉ ତାର୍ ସାଙ୍ଗେ ଆମ୍, ଆରୁ ଇଟା ଦାଲି। ଆଉ ତାର୍ ବାପା କିନି ଇଟା ନୁନ୍ ମିର୍ଚା ଚିଟକି କରିକିନି ମାଛ୍‌କେ ଖାଏସନ୍। ତ ହେଥିଲାଗି ତାଙ୍କର୍ ଲାଗି ଇଟା ନୁନ୍ ବି ଆନିଦେଇଛେଁ, ଆରୁ ନୁନ୍ ମିର୍ଚା ଦେଇଛେଁ। ତ ଚାଲୁନ୍, ଆମେ ପହେଲା ଖାଇ ଖୁଆ ଦେସୁଁ। ଇହାଦେ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍‌ରେ ମୁଇଁ କିନି ଛତ୍ ଉପରକେ ଟିକେ ଆସିଥିଲି। ଇହାଦେ କିନି ପାଗ୍ ପୁରା ବଢ଼ିଆ କରିଦେଇଥିଲା। ବିଜଲି ବି ହେଟା ଦେଖୁନ୍ ମଲ୍ ମଲ୍ କରୁଛେ, ଆରୁ ଟିକେ ଘୁଡ଼ୁଘୁଡ଼ୁ ବି ଥିଲା। ଆରୁ କିନି ଇ ଗୁଟେ ସାଇଡ୍‌ରେ ଇଟା ଖାଲି ମେଘ ଧରିଥିଲା, ଆରୁ ବାକି ସାଇଡ୍‌ରେ କିନି ପାଗ୍ ପୁରା କ୍ଲିୟର କରିଦେଇଥିଲା। ଦେଖୁନ୍, ପୁରା କ୍ଲିୟର ଅଛି ପାଗ୍। ଆରୁ କିନି ମସ୍ତ ହାୱା ପୁରା ଦଉଥିଲା, ହେଥିଲାଗି କିନି ଛତ୍ ଉପରକେ ମୁଇଁ ଇଟା ଆସିଥିଲି। ଆରୁ ଦିପହରେ କିନି ହେଟା ଖାଇ ପିଇ କରି କିନି ଶୁଇ ଦେଇଥିଲି ନ। ଆରୁ କିନି ଯେତେବେଲେ ଉଠଲି କିନି ଏନ୍ତା ପାଗ୍ କରିଥିଲା, ହେଥିଲାଗି କିନି ଯାଏସିଁ ଛତ୍ ଉପରକେ, ଟିକେ ଭଲ୍ ଲାଗ୍‌ବା ବଇନି। ଆରୁ ଇଟା ଛତ୍ ଉପରକେ ପଲେଇ ଆସିଥିଲି। ଇହାଦେ ଇଟା ଦେଖୁନ୍, ଭାତ୍ ଆରୁ ଦାଏଲ୍ ରାନ୍ଧିଦେଲି, ଆରୁ କିନି ପୁରା ବହୁତ ଗରମ ଲାଗୁଥିଲା ଯେ କିନି ଗାଧି କରି ଇଟା ପଲେଇ ଆଇଛେଁ ଇହାଦେ। ଆରୁ ଇହାଦେ କିନି ତାର୍ ବାପା ଇଟା କାକଡ଼ା ମାନେ ଘିନି କରି ଆନିଦେଇଛନ୍। ଚାଲୁନ୍, ଦେଖଉଛେଁ ଆପଣମାନକେ। ଦେଖୁନ୍, ଇହାଦେ କିନି ଇଟା ଆମର୍ ଇମାନେ କିନି ଇଟା ଦୋସା ଆନିଦେଇଛନ୍, ଆଉ ତାର୍ ସାଙ୍ଗେ କିନି ଛୋଲେ ଭଟୁରେ ବି ଆନିଦେଇଛନ୍। ଦେଖୁନ୍, ଇଟା ଭଟୁରେ ଅଛେ, ଆଉ ତାର୍ ସାଙ୍ଗେ କିନି ଇଟା ମୁଇଁ ଛୋଲେ ଟିକେ ବି ଆନି ପକେଇଛେଁ, ଆରୁ ଇଟା ଦୋସା ଆନିଛେଁ, ନିନି ଆରୁ ମୁଇଁ ଖାଏମୁ। ଆରୁ କିନି ଭଟୁରେକେ କିନି ରଖିଦିଛେଁ। ଦେଖୁନ୍, ଇହାଦେ ଆମର୍ ନିନି ଇଟା ଦୋସା ଖାଏବାର୍ ଲାଗି ବସିଛେ। ନା ବେଟା? ଦେଖ ଏ ବାଟେ। ଦେଖୁନ୍, ଇଟା ଆମର୍ ନିନି କିନି ଦୋସା ଖାଉଛେ। କେନ୍ତା ଲାଗୁଛେ ବେଟା ଦୋସା? ଭଲ୍ ଲାଗୁଛେ। ୟମ୍ମି? କ୍ୟାମେରାକେ ଟିକେ ଦେଖିକରି କହିଦିଅ। ଇହାଦେ ଦେଖୁନ୍, ଇଟା କିନି ଚିଙ୍ଗ୍‌ରିକେ ରାନ୍ଧମି ସୁରଷୋ ବେସର ଥି। ଆରୁ ଇ ବାଟେ ଯାଇକିନି ଇଟା ସକାଲର ମାଛ୍ ଫେର୍ ଏତ୍‌କି ଅଗ୍ଲି ହେଇଛେ। ଇହାଦେ ତ ଆରୁ କିହେ ବି ମାଛ୍ ନି ଖାଉଁ ବଏଲେ, ଖାଲି ତାର୍ ବାପା ଲାଗି ଏକ୍‌ଲା କିନି ଇଟା ତିନ୍ ପିସ୍ କିନି ମାଛ୍‌କେ କିନି ସୁରଷୋ ବେସର ଥି ରାନ୍ଧିଦେମି। ଆରୁ ତାର୍ ବାପା ଟିକେ ଚିଙ୍ଗ୍‌ରିକେ ହେତେ ନି ବୁଝନ୍ କିନି, ହେଥିର୍ ଲାଗି। ଆରୁ ଆମେ ବାକି ଚାରି ଜଣ ଯେତେ ନି ଅଛୁ କେଁ, ଆମେ କିନି ଚିଙ୍ଗ୍‌ରି ଖାଏମୁ। ଦେଖୁନ୍, ଇଟା ଚିଙ୍ଗ୍‌ରି ତୁନ୍ ବି ହେଇଗଲାନ। ଦେଖୁନ୍, କେତେ ପୁରା ମସ୍ତ ଦିଶୁଛେ। ଆଉ ଟିକେ ଭଲସେ ଫୁଟିଯିବ ଆରୁ କିନି ତାକେ ବନ୍ଦ କରିଦେମି। ଆରୁ ଇ ବାଟେ ଯେ ଇଟା ମାଛ ବେସର ବି ହେଇଗଲାନ। ଦେଖୁନ୍, ଟିକେ ମୋଟା ଝୋଲ୍ କରି କରି କରିଦିଛେଁ। ଆରୁ ପତଲା ଝୋଲ୍ କରିଦେବେ ବେଲେ କିନି ଆମର୍ ତାର୍ ବାପାକେ ଏତେ ପସନ୍ଦ ନି, ମୋଟା ଝୋଲ୍ ଏକା ପସନ୍ଦ। ଦେଖୁନ୍, ମୋର୍ ଚିଙ୍ଗ୍‌ରି ତୁନ୍ ବି ପୁରା ରେଡି ହେଇଗଲାନ।